ତ ଆପଣମାନେ ଯଦି ଘରେ ଏକା ଏତେ ଚଟପଟା ମଟରର ରେସିପି ବନେଇ ପାରବେ, ତ ବାହାରକେ ଯାଇକରି ପଇସା ଖର୍ଚ୍ଚ କରବାର ଦରକାର କାଣା ଅଛି? ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ଦେଖମା ଯେ ଘରେ ମଟରର ଏତେ ଚଟପଟା ଆର୍ ମସାଲେଦାର ରେସିପି ଆମେ କେନ୍ତା କରି ବନାମା। ତ ଦେଖୁନ୍, ଫାର୍ଷ୍ଟ ଆମକୁ କାଣା କରବାର ଅଛି? ଗୁଟେ କଡ଼ାଇରେ ତେଲ୍ ଟିକେ ପକେଇ ଦେବାର ଅଛି। ତେଲ୍ ଗରମ ହେଇ ସାରଲା ପରେ ଆମକୁ ତାର୍ ଉପରେ କିଛି ସୁରଷୋ ଦେଇଦେବାର ଅଛି। ସୁରଷୋର ପରେ ଆମେ ତାର୍ ଉପରେ ଦାଲଚିନି ପକେଇଦେମା। ଆର୍ ଦାଲଚିନିକେ ସବୁ କରିଦେଲା ପରେ ଆମେ ତାର୍ ଉପରେ ମସଲା ପକେଇଦେମା। ତ ମସଲା ଯେନ୍ଟା ଅଛେ, ସେଟାକେ ସବୁ ପକେଇଦେବାର ଅଛେ। ତ ଦେଖୁନ୍, ଆମକୁ ତ ଏଇଟା ଭଲ୍ ଲାଗ୍ସି, ମୋର୍ ଝି ପୁଅକେ ବି ଏଇଟା ବହୁତ ଟେଷ୍ଟି ଲାଗ୍ସି। ସେଥିର ଲାଗି ମୁଇଁ ଏନ୍ତା ରେସିପି ମାନେ ବନାସି ଆର୍ ଆପଣମାନଙ୍କୁ ବି ଦେଖାସି, ତାକି ଆପଣମାନେ ବି ଆପଣଙ୍କର ପୁଅ ଝିମାନଙ୍କର ଲାଗି ଏନ୍ତା ଟେଷ୍ଟି ଟେଷ୍ଟି ରେସିପି ମାନେ ବନେଇ ପାରବେ। ଆପଣଙ୍କର ପୁଅ ଝିକେ ବି ଯଦି ଏନ୍ତାଟା ଭଲ୍ ଲାଗ୍ସି, ତ ନିଶ୍ଚିତ ଭାବରେ ଏନ୍ତା ରେସିପିଟା ବନାବେ। ତାର୍ପରେ ଆମକୁ ଦେଇଦେବାର ଅଛି ଲଙ୍କା ଗୁଣ୍ଡ ଆର୍ ସ୍ୱାଦ ଅନୁସାରେ କିଛି ଲୁଣ। ତ ଦେଖୁନ୍, ଲୁଣ ପକେଇ ସାରଲା ପରେ ଏଇଟା ଯେତେବେଲେ ଡକିବାର୍କେ ଲାଗ୍ବା, ସେତେବେଲକେ ଆମକୁ ଏଇଟା ତାର୍ ଉପରେ ମିଟ୍ ମସଲା ଦେଇଦେବାର ଅଛେ, ଜିରା ପାଉଡର ଦେଇଦେବାର ଅଛେ, ଆର୍ ଚିକେନ୍ ମସଲା ଆର୍ ମିଟ୍ ମସଲା ଦେଇଦେବାର ଅଛେ। ତାର୍ପରେ ସେ ତିନ୍ହିଟାକେ ମିକ୍ସ କରିଦେବାର ଅଛେ ମସଲା ସାଙ୍ଗେ। ସବୁଟାକେ ଭଲ୍ ଭାବରେ ମିକ୍ସ କରିଦେମା। ତ ଦେଖୁନ୍, ଆମର୍ ମସଲା ବହୁତ ଭଲ୍ ଭାବରେ ହେଇଗଲାନ, ପୁରା ରେଡ଼ି। ତ ତାର୍ପରେ ଆମେ ଇ ମସଲାର ଉପରେ ଗ୍ରୀନ୍ ମଟରକେ ପକେଇଦେମା। ତ ଦେଖୁନ୍, କେତେ ଟେଷ୍ଟି ଦିଶୁଛେ ଆମର୍ ଗ୍ରୀନ୍ ମଟର, ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ ଗ୍ରୀନ୍ ମଟର। ଆର୍ ଗ୍ରୀନ୍ ମଟରକେ ଯଦି ଆମେ ମସଲା ସାଙ୍ଗେ ମିକ୍ସ କରିଦେମା, ତ ଏଟା ତ ବହୁତ ଟେଷ୍ଟି ଦିଶବା। ତ ଦେଖୁନ୍, କେତେ ଭଲ୍ ଟେଷ୍ଟି ଲାଗୁଛେ ଆମର୍ ଇ ମଟର। ଆର୍ ମସଲାକେ ମିକ୍ସ କରି ସାରଲା ପରେ ଦେଖୁନ୍, ଆପଣମାନେ ବି ନିଶ୍ଚିତ ଭାବରେ ଏନ୍ତା ରେସିପିଟେ ବନାବେ, ବହୁତ ଟେଷ୍ଟି ଲାଗ୍ବା। ତ ଦେଖୁନ୍, କେତେ ସୁନ୍ଦର ଦିଶଲାନ ଆମରଟା। ମସଲା ସାଙ୍ଗେ ଯେତେବେଲେ ମଟର ମିକ୍ସ ହେଇଯାଉଛେ, ସେତେବେଲେ ଗ୍ରୀନ୍ ଗ୍ରୀନ୍ ପୁରା ମଟର ବହୁତ ଟେଷ୍ଟି ଦିଶୁଛେ। ତ ଦେଖୁନ୍, ଏଟାକେ ଯଦି ଆପଣମାନେ ଫ୍ରି କରି କରି ରଖିଛନ୍, ଘିନିଛନ୍ ଦୁକାନରୁ, ତ ଏଟାକେ ଫ୍ରିଜରେ ଏକା ରଖବାର ଅଛି। ତ ସବୁ ମସଲା ଆର୍ ମଟର ମିକ୍ସ ହେଇ ସାରଲା ପରେ ଦେଖୁନ୍ ଆମେ କାଣା କରୁଛେଁ।